ସମସ୍ତଙ୍କୁ ମୋର୍ ଜୁହାର। ମୋର୍ ନାଁ ନିବେଶ ପାଣିଗ୍ରାହୀ, ମୋର୍ ସମିଆ ରିପୋର୍ଟର। ଆପଣମାନେ ସମସ୍ତେ ଦେଖଲେ କି ମୋର୍ ସାଙ୍ଗେ କାଣା ହେଲା। ଆଉ ଇ ବାବଦକେ ନେଇକରି କିଛି ମାଇନ୍ତା ଗୁନ୍ତା ଆଜ୍ଞା ମତେ ଅଧିକା ନି କହବାର୍ ଲାଗି କହିଥିଲେ, ହେଲେ ଇ ସବୁ ଜିନିଷଟା ମତେ ଟିକେ ଅଣନିଶ୍ୱାସୀ ଫିଲ୍ କରଉଛେ। ସେଥିର୍ ଲାଗି ଆଜି ବାଧ୍ୟ ହେଇକରି ମୁଇଁ ଆପଣମାନଙ୍କର ସାମ୍ନାରେ କହୁଛେଁ କାଣା ହେଲା। ମୋର୍ ସାଙ୍ଗେ ଯାହା ହେଲା, ବହୁତ ଲୋକ୍ ଇ ଜାଗାରେ ଦୁଃଖ ପ୍ରକାଶ କଲେ, ବହୁତ ଲୋକ୍ ସପୋର୍ଟ ସାହାଯ୍ୟ କଲେ, ଆଉ କିଛି ଲୋକ୍ ଏନ୍ତା ରହେଲେ ଯେନ୍ମାନେ କି ଇଥିରର୍ ଫାଇଦା ଉଠାଲେ। ମୁଇଁ କାହାକେ ଆକ୍ଷେପ କରିକିରି ନି କହବାର୍, ବାକି ଯେନ୍ଟା ମୋର୍ ମନର୍ ଭିତରେ ରହିଯାଇଛେ, ସେଇଟା ସମସ୍ତଙ୍କର ସାମ୍ନାକେ ଆନବାର୍ ଲାଗି ଚାହୁଁଛେଁ। ଆଜିର୍ ଦିନରେ ମୋର୍ ସମିଆର ରିପୋର୍ଟର ମୋର୍ ସାଙ୍ଗେ ଇ ସବୁ ଜିନିଷ୍ ହେଲା, ଏଟ୍ରୋସିଟି କେସ୍ ଲାଗଲା। ଆପଣମାନେ ସମସ୍ତେ ଭାବୁନ୍, ଆଜିର୍ ଦିନରେ କେସ୍ ଲଗେଇଦେଲେ, କାଲି ଦିନକେ ଆଉ କେନ୍ସି କେସ୍ ନି ଲଗାବେ ବୋଲି କେଁ ମାନେ ଅଛେ? ଆପଣମାନେ ବିଚାର କରୁନ୍। ସେହି ଦିନର ଘଟଣା ସମସ୍ତଙ୍କୁ ଜଣା ରହିଛେ। ହେଲେ ଇ ସବୁ ଯେନ୍ ସମାଜର ଯେନ୍ ରିପ୍ଲାଏ ଇହାଦେ ଆସୁଛେ, ଯେନ୍ ଜିନିଷଟା ମୁଇଁ ଦେଖୁଛେଁ, ଯେନ୍ ଜିନିଷଟା ମୋର୍ ଉପରେ ପ୍ରଭାବ ପଡୁଛେ, ସେହି ଜିନିଷଟା ମୁଇଁ ଆପଣମାନଙ୍କର ସାମ୍ନାରେ ରଖୁଛେଁ। ଅଘଟଣ ଘଟବା ସେଟା ତ କିହେ ନି ଜାନିଥନ୍, କିନ୍ତୁ ଯେତେବେଲେ ଜାନି ଜାନି କରି ଇ ସବୁ ଜିନିଷ୍ ପ୍ରି ପ୍ଲାନ୍ କରାଯାଏସି, ଆଉ ସେତେବେଲେ ସମସ୍ତେ ଜନତା ଘରେ ଥାଇକରି ଖାଲି ଫେସବୁକ୍ କମେଣ୍ଟ, ହ୍ୱାଟ୍ସଆପରେ ନାଇଁ ଯାହା ହେଲା ଭୁଲ ହେଲା, ଇ ପ୍ରକାରର କହବାରଟା ଆପଣମାନକେ କେତେ ଦୂର ତକ୍ ଠିକ୍ ଲାଗୁଛେ? ମୋର୍ ସମିଆ ଆବାଜ ଉଠଉଛେ ଆଉ ସେହି ଆବାଜକେ ଦାବି ଦେବାର୍ ଲାଗି ଚେଷ୍ଟା କରାଯାଉଛେ। କିଛି କଥା ନିସେ, ଯଦି କାହାକେ ଫରକଟା ନି ପଡ଼ବାର୍, ତାହେଲେ ଆଗାମୀ ଦିନରେ ମୋର୍ ସମିଆ ବି ମାନେ ହେତ୍କି ଯେନ୍ ପ୍ରକାରରେ ଲୋକଙ୍କର ଲାଗି ଭଏସଟା ରେଜ୍ କରୁଛେ, ମୋର୍ ସମିଆ ବି ଆଉ ସେଇ ଜିନିଷଟା ନି କରେନ। ଆଜିର୍ ଦିନରେ ମୁଇଁ ଇଟା ମୋର୍ ମନର୍ ଭାବନାଟା ଆପଣମାନକେ କହିଲି, କାଏଁ ଯେ କି ଆପଣମାନେ ନିଜେ ଫିଲ୍ କରୁନ୍। ମୋର୍ ସମିଆକେ କିଛି ଲୋକ୍ ସାମ୍ବାଦିକ କହେସନ୍, କିଛି ଲୋକ୍ ରିପୋର୍ଟର, କିଛି ଲୋକ୍ ୟୁଟ୍ୟୁବର କହେସନ୍। ସେଥିରେ ଆମକେ କେଭେ ଖରାପ ନି ଲାଗେ, କାଏଁ ଯେ କି ଆମର୍ କର୍ମଟା ଲୋକଙ୍କୁ ଦିଶସି। ମୁଇଁ ୟୁଟ୍ୟୁବର ହୁଏଁ କି ସାମ୍ବାଦିକ ହୁଏଁ କି ଆଉ ବି କାଣା ହୁଏଁ, ସେଥିରେ ମୋର୍ କିଛି ଯାଏ ଆସେ ନାଇଁ। ମୁଇଁ ଯେନ୍ କର୍ମଟା କରୁଛେଁ, ସେହି କର୍ମଟାକେ ଲୋକ୍ ଦେଖସନ୍, ଆଉ ସେନୁ ସେମାନେ ଭଲ ପାଇବାର ଦେସନ୍, ସମ୍ମାନ ଦେସନ୍। ଯେନ୍ ମୋର୍ ସମିଆ ରିପୋର୍ଟର ମୋର୍ ସାଙ୍ଗେ ଯେନ୍ ଜିନିଷ୍ ଘଟିଗଲା, ସେହି ଜିନିଷ୍‌ର ଥରେ ହେଲେ ବି ଦେଖେଇଥିତେ ଇନର୍ ଯେନ୍ ବଡ଼ ବଡ଼ ସାମ୍ବାଦିକ ଆଜ୍ଞା ମାନେ ଅଛନ୍, ବଡ଼ ବଡ଼ ଚ୍ୟାନେଲ୍, ଥରେ ହେଲେ ଦେଖେଇଥିତେ କି ନାଇଁ, ଇତାର୍ ସାଙ୍ଗେ ଏନ୍ତା ହେଲା। ଯଦି ମୁଇଁ ଭୁଲ କରିଛେଁ, ସେହି ଭୁଲ ବି ଦେଖେଇଥିତେ ସେହି ଆଜ୍ଞା ମାନେ। ମୁଇଁ ନି କହବାର୍ ଖାଲି ମୋର୍ ସପୋର୍ଟ ନେଇକରି କି ଦେଖୁନ୍ ବୋଲି। ଇ ଜାଗାରେ ଯଦି ଏନ୍ତା ପ୍ରକାରର ହିଂସା ଅହଙ୍କାର ରହବା, ତାହେଲେ କେତେ ଲୋକଙ୍କର ସାଙ୍ଗେ ଲଢ଼ବା ଜଣେ? ଆପଣମାନେ ବିଚାର କରୁନ୍। ଇଟାକେ ନି ଭାବୁନ୍ ଆପଣ କି ମୁଇଁ ହାରି ଯାଉଛେଁ, ଇଟା ନି ଭାବୁନ୍ କି ମୁଇଁ ସେ ଡରି ଯାଉଛେଁ। ଇଟା ମୋର୍ ଡରବାର୍ ନାଇଁନ କି ହାରବାର୍ ନାଇଁନ, ସେଟାର୍ ଅଲଗା ପାର୍ଟ ରହିଛେ। କିନ୍ତୁ ଇ ଯେନ୍ ସମାଜ ରହିଛେ, ଇ ସମାଜର ଦାୟିତ୍ୱ କାଣା? ଇ ଯେନ୍ ବଡ଼ ବଡ଼ ସାମ୍ବାଦିକ ଆଜ୍ଞା ରହିଛନ୍, ବଡ଼ ବଡ଼ ଯେନ୍ ନିଜକେ ଯୁବା ନେତା କହୁଛନ୍, ଇ ନେତା ଖାଲି କାଣା ରାଜନୀତି କରବାର୍ ଲାଗି ନେତା ହେଇଛନ୍ କି ଅଞ୍ଚଳର ଉନ୍ନତିର ରାଜନୀତି କରବାର୍ ଲାଗି ନେତା ହଉଛନ୍? ଆଗାମୀ ଦିନରେ ଇଲେକ୍ସନ ଆସବା, ଦେଖବେ କେତେ କେତେ ନେତା ଦୁଇ ମୁଡ଼ିଆ ଚେହେରା ନେଇକରି ଆଗକେ ଆସବେ। ଇ ଯେନ୍ ନେତା ମନ୍ତ୍ରୀ, ସେମାନେ ଖାଲି ନିଜର ସ୍ୱାର୍ଥ ଲାଗି। ଇ ଜାଗାରେ କିଛି ଆଜ୍ଞା କହିଲେ କି ମୋର୍ ସମିଆ ଖାଲି ଇ ଫୁଲମାଲା ଏ ପକେଇଦେଲା, ଏଥିରେ ଗୁରସରେ ଗୁଧେଇ ଦେଲେ, ହେତ୍କି ଗୁରସ ବରବାଦ ହେଇଗଲା। ଇ ପ୍ରକାରର କମେଣ୍ଟ ମାନେ ବି କଲେ କିଛି ଲୋକ୍, ସେଟା ବି ମୁଇଁ ଦେଖୁଥିଲି, ଲୋକଙ୍କର ପ୍ରତିକ୍ରିୟା ମାନେ ବି ଦେଖୁଥିଲି। ମୁଇଁ ସମସ୍ତଙ୍କୁ ଆଉ ଥରେ ହାତ ଯୋଡ଼ିକରି ଅନୁରୋଧ କରୁଛେଁ ଆଉ କହୁଛେଁ, ମୋର୍ ସେହି ଫୁଲମାଲା ପ୍ରତି କିଛି ଭଲ ପାଇବାର ନାଇଁନ କି ସେ ଯେନ୍ ଗୁରସରେ ଗୁଧାଲେ ସେଥିର୍ ପ୍ରତି ମୋର୍ କିଛି ଲୋଭ ନାଇଁନ। ସେମାନେ ଯେନ୍ ମୋର୍ ପ୍ରତି ଭଲ ପାଇବାର ରହିଛେ, ସେମାନେ ସେଇ ଜିନିଷଟା କଲେ, ସେଥିର୍ ଲାଗି ସେହି ସପୋର୍ଟର ମାନକେ ମୁଇଁ ତାଙ୍କର ପାହାତଲେ ମୁଡ଼ିଆ ମାରୁଛେଁ, ଗୁହାରି କରୁଛେଁ। ତାଙ୍କୁ ବହୁତ ବହୁତ ଧନ୍ୟବାଦ ହେ କି ସେମାନେ ଏତ୍କି ଭଲ ପାଇବାର ଦେଲେ। ହେଲେ ଯେନ୍ ମାନେ ପ୍ରଶ୍ନ କରୁଛନ୍ କି ଇତାର ଇଟା ପପୁଲାର ହେବାର ଇଟା ଅଛେ, ମୋର୍ ପପୁଲାର ହେବାର କେହନି ବି ସଉକ୍ ନାଇଁନ। ମୁଇଁ ମୋର୍ କର୍ମ କରି ଚାଲିଛେଁ, ଆଉ କର୍ମଟା ଯଦି ଏତ୍କି ନାଁ ଦଉଛେ, ସେଥିରେ ମୁଇଁ ଇଟା କିଛି କରି ନି ପାରେ। ସେଟା ଯଦି ପ୍ରଶ୍ନ ବି କରୁଛନ୍, ସେଟା କଲିଯୁଗର ପ୍ରଭାବ ଏ। ଆଉ ଇଟା ଆମେ କଲିଯୁଗରେ ବଞ୍ଚିଛୁଁ, କଲିଯୁଗର ବହୁତ ସାରା ପ୍ରଭାବ ରହୁଛେ। ସେଥିର୍ ଲାଗି ମତେ ବି କେଭେ କେଭେ ଫିଲ୍ ଲାଗୁଛେ କି ଇ କଲିଯୁଗରେ, ଇ ସମାଜରେ ମୁଇଁ ଟିକେ ଅଧିକା ଲୋକଙ୍କର କଥା ଲୋକଲୋଚନକେ ଆନି ପକଉଛେଁ, ଯେନ୍ଟା କି ଘା ଘା ଲାଗୁଛେ କି ନି କରବାର୍ କଥା ବୋଲି। ନାହେଲେ ଆପଣମାନେ ନିଜେ ଭାବୁନ୍, ଯେତେବେଲେ ମୁଇଁ କିଛି ସତ୍ୟ ଘଟଣା ସାମ୍ନାକେ ଆନୁଛେଁ, ସେତେବେଲେ ମୋର୍ ନାଁରେ କେସ୍ ଦିଆଯାଉଛେ। କେତେ ଲଢ଼ମି ମୁଇଁ, କାହାର୍ ସାଙ୍ଗେ ଲଢ଼ମି ଇ ଜାଗାରେ? ଲୋକ ଯେତେ ସାହାଯ୍ୟ କରୁଛନ୍, ଯେତେ ଆଶୀର୍ବାଦ ଦଉଛନ୍, ସେଟା ଅତୁଳନୀୟ ଏ। ଆଉ ସେଥିରେ ମୁଇଁ ସେଥିର୍ ଲାଗି ସେ ଆଜ୍ଞା ମାନକେ ବହୁତ ବହୁତ ଧନ୍ୟବାଦ ବି ଏ। ହେଲେ ମୁଇଁ ନିଜର୍ ଉପରେ ଯେତେବେଲେ ଆସୁଛେ କଥାଟା, ଆପଣମାନେ ଦେଖୁନ୍, ହେତ୍କି ଦିନ ବିତିଗଲାନ ଜେଲ୍ରୁ ଆସବାରଟାକେ, ମୋର୍ ଫୋନ୍ଟା ଆଜି ଦିନରେ ଆଜ୍ଞା ମାନେ ନି ଦେବାର୍ ତାଲି, ମୁଇଁ ଫୋନ୍ ନେଇନ ମୋର୍ ପାଖେ। ମାନେ ଏତେ ପ୍ରକାରେ ହଇରାଣ ନି କରୁନ୍ ଆଜ୍ଞା କାହାକେ। ମୁଇଁ ଆପଣମାନକେ ସବୁବେଲେ ସହଯୋଗ କରି ଆସିଛେଁ, ହେଲେ ଆପଣମାନେ ମୋର୍ ସାଙ୍ଗେ କାଣା କରୁଛନ୍? ଯେତେବେଲେ ଜେଲ୍ ଯାଇଥିଲି, ସେତେବେଲେ ହସୁଥିଲେ ଆଜ୍ଞା ମାନେ। ସେଟା ଗୁଟେ ଅଲଗା ଭିଡିଓ ଆନମି, ସେନର୍ ଅନୁଭବ କେନ୍ତା ରହେଲା ଯେ। ହେଲେ ଇହାଦେ ଯେନ୍ ମୋର୍ ମନର୍ କଥା ରହିଛେ, ସେହି ମନର୍ କଥାକେ ମୁଇଁ ଆପଣମାନଙ୍କର ସାମ୍ନାରେ ରଖୁଛେଁ। ଆପଣମାନେ ନିଜେ ବିଚାର କରୁନ୍। ମୁଇଁ ଯଦି ଭୁଲ୍ ଥିମି, ତାହେଲେ ତ ମୁଇଁ କହିଲି ସେଇ ଦିନ ବି କି ସମସ୍ତଙ୍କର ସାମ୍ନାରେ ମୁଇଁ ଗୋଡ଼ ଧରିକିରି ବି କ୍ଷମା ପ୍ରାର୍ଥନା କରମି। ହେଲେ ଯଦି ଆପଣଙ୍କର ଭୁଲ୍ ଥିବା, ଆପଣ ଭୁଲ୍ କ୍ଷମା ପ୍ରାର୍ଥନା କରବେ କେଁ? ଇ ଜାଗାରେ ଯାହାର ବି ଷଡ଼ଯନ୍ତ୍ର ଥାଉ, ଆପଣମାନଙ୍କୁ ମୁଇଁ କେଭେ ଚ୍ୟାଲେଞ୍ଜ କରି ନି ପାରେ, ଯେହେତୁ ଆପଣମାନଙ୍କର ପାଖେ ପଇସା ପାୱାର ଅଛେ, ଆପଣଙ୍କର ପାଖେ ଲୋକଙ୍କ ପାୱାର ରହିଛେ, ଆପଣଙ୍କର ପାଖେ ପ୍ରଶାସନିକ ଅଧିକାରୀ ବନ୍ଧା ହେଇକରି ରହିଛନ୍। ମୁଇଁ ଆପଣମାନଙ୍କୁ ସେଇ ଉପରେ କେଭେ ଚ୍ୟାଲେଞ୍ଜ କରି ନି ପାରେ, ସେଟା ମୁଇଁ ବହୁତ ଭଲସେ ଜାନିଛେଁ। ଆଉ ଚ୍ୟାଲେଞ୍ଜ କରମି ତାହେଲେ ମୂର୍ଖାମି ହେବା, ସେଟା ବି ବହୁତ ଭଲସେ ଜାନିଛେଁ। ହେଲେ ମୁଇଁ ସେହି ଜିନିଷ୍କେ କେଭେ ଚ୍ୟାଲେଞ୍ଜ ନି କରେ। ମୁଇଁ ଚ୍ୟାଲେଞ୍ଜ କରସି ସେହି ଅନ୍ୟାୟ ବିରୁଦ୍ଧରେ ସେମାନେ ଯେନ୍ ଲଢ଼ବାର୍ ଛାଡ଼ିକରି ଚୁପ୍ ପଡ଼ି ଦେଇଥିସନ୍, ସେହି ମନକେ ମୁଇଁ ରାସ୍ତା ଦେଖାବାର କାମ କରୁଥିସି, ସେହି ମନକେ ଲୋକଙ୍କୁ ସଚେତନ କରୁଥିସି କି ଆପଣଙ୍କର ଅଞ୍ଚଳରେ ଦୁର୍ନୀତି ହେଇଛେ, ଆପଣମାନେ ଆୱାଜ ଉଠଉନ୍। ଆପଣମାନେ ଦେଖୁନ୍, କେତେ ଦୁଃଖର କଥା ରହିଛେ। ବେଲପଡ଼ାରେ ଗୁଟେ ହେନ୍ତା କେସ୍ ହେଲା। ବେଲପଡ଼ାରେ ଲୋକଙ୍କର ଖାତାରେ ପଇସା ପଡ଼ବାର କଥା, ସେଟା ଯାଇକିରି ଅଲଗା ଲୋକଙ୍କର ଖାତାରେ ପଡୁଥିଲା। ସେହି ଆଜ୍ଞା ମାନେ ମତେ ଡାକିନେଲେ, ଖବର ପ୍ରସାରଣ ବି ହେଇଗଲା। ସେହି ବେଲପଡ଼ାରେ ଯେନ୍ ବିଡିଓ ଆଜ୍ଞାଟେ ଥିଲେ, ସେ ଆଜ୍ଞା ମୋର୍ ନାଁରେ କେସ୍ କରିଦେଲେ। ସେଟା ତ ତାଙ୍କର ହାତେ ରହିଛେ, କରିଦେବେ। ସେଟା ଦୁଃଖ ନି ଲାଗଲା, ଦୁଃଖ ଇଟା ଲାଗଲା କି ସେହି ଯେନ୍ ଯାହାର ଖବର ମୁଇଁ ଦେଖାବାର୍ ଲାଗି ଯାଇଥିଲି, ସେହି ଆଜ୍ଞା ମାନେ ମୋର୍ ଲାଗି ନି ବାହାରଲେ। ଇଟା ଦେଖୁନ୍, କପିଲାଭଟା ଆଉ ଝରିଆଲ ପଞ୍ଚାୟତର ସେହି ଦିନ କିଏ ଯଦି ଆସିଥିବେ, ମୁଇଁ ତ ସେଦିନ ଦେଖି ନି ପାରି, ବାକି ବହୁତ ସାରା ସେଇ ଜାଗାର ଆଜ୍ଞା ମାନେ ଆସିନି, ସେଇ ଜାଗାରେ ଠିଆ ନି ହେଲେ। ଇ ଜାଗାରେ କାହାର ସାଙ୍ଗେ ଲଢ଼ମି? କେତେ ଲୋକଙ୍କର ସାଙ୍ଗେ ଲଢ଼ମି? କେତେ ଲୋକଙ୍କର ସାଙ୍ଗେ ବିରୋଧୀ ହେମି? ଆପଣମାନେ ଦେଖୁନ୍, ଖାଲି ଯେନ୍ ମାନେ କହିଦେସନ୍ କି ନା ହେଇଯିବା, ଇଟା ହେଇଯିବା, ସେଟା ହେଇଯିବା, ଇ ସବୁ ଜିନିଷ୍ କରବାର୍ ଲାଗି ପଇସା ବି ଦରକାର ହେସି। ସେହି ପଇସାଟା ହେତ୍କି ପରିମାଣରେ ମୋର୍ ପାଖେ ନାଇଁନ। ହୁଏତ ଆଜ୍ଞା ମାନେ କିଛି ଦେମୁ ବୋଲିକିରି କହିପାରବେ, କିନ୍ତୁ ଆପଣମାନେ ନିଜେ ବିଚାର କରୁନ୍, ମୋର୍ ପାଖେ ହେତ୍କି ଇନଫ୍ ପଇସା ନିନ ଯେ ମୁଇଁ ଇ କେସ୍ ମାନେ ଲଢ଼ମି। କେତେ ଦିନ କାହାକେ ଗୁହାରି କରମି? ସମାଜର କାଣା ଦାୟିତ୍ୱ ନାଇଁନ? ଯିଏ ସମାଜ ଲାଗି ଲଢୁଛେ, ସେ ତାର୍ ପ୍ରତି ଯାହା କିଛି ଅସୁବିଧା ହେଲେ ସମାଜ ଠିଆ ହେବା, ଇନ ଲୋକମାନେ ଠିଆ ହେବେ, ତାଙ୍କର ଦାୟିତ୍ୱ କିଛି ନାଇଁନ? ଇ ଜାଗାରେ ଫେସବୁକ୍, ଇନଷ୍ଟା ଆଉ ୟୁଟ୍ୟୁବରେ ଯେନ୍ କମେଣ୍ଟ ମାନେ ଦଉଛନ୍, ମୁଇଁ ସେ ସବୁ ଜିନିଷ୍ ବହୁତ ସାରା ଜାଗାରେ ଦେଖୁଛେଁ। ସେଇ କମେଣ୍ଟରେ ଏତେ ସପୋର୍ଟ କରବାର୍ ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ହେଲେ କାଣା ଖାଲି ସପୋର୍ଟଟା କମେଣ୍ଟରେ ରହିଯିବା? ଇ ଜାଗାରେ ମୋର୍ ପାଖେ କିଛି ଫୋନ୍ ବି ନାଇଁନ। ଆପଣମାନେ ଭାବୁନ୍, ଯେନ୍ଟା କି ମୋର୍ ଫୋନ୍ ନି ହେଲେ କାମ୍ ନି ଚଲେ। ଆପଣମାନେ ବି ବହୁତ ଭଲସେ ଜାନିଛନ୍। ବହୁତ ସାରା ଲୋକ କହୁଛନ୍, ଆପଣଙ୍କୁ ଫୋନ୍ କରୁଛେଁ, ଆପଣଙ୍କର ଫୋନ୍ ଅଫ୍ ଅଛେ। ଆଜ୍ଞା ମାନେ ଦେଲେ ତ ମୁଇଁ ଫୋନ୍ କେ ଆନମି। ଇ ଯେନ୍ ପୁରା ଘଟଣା ବିତିଗଲା, ଇନ ଯେନ୍ ଏଏସ୍ଆଇ ଜଣେ ଆସିଥିଲେ, ତାଙ୍କୁ ତ ସମ୍ମାନ ଦେବାର୍ ମୋର୍ ନି ଭାବବାର୍ ସେ ସମ୍ମାନର ଲାୟକ ଆନ୍ ବୋଲି। ମୁଇଁ ଜୋର ଜବରଦସ୍ତି ଇଟା ସମ୍ମାନ ଦଉଛେଁ, ଯେହେତୁ ମତେ ସମାଜ ଦେଖୁଛେ, ୟୁଥ୍ ମାନେ ଦେଖୁଛନ୍। ସେହି ଆଜ୍ଞା ଆସିକରି ଇ ଜାଗାରେ ଗାଲି ଦେଇକରି ଯାଇଛନ୍। ଆପଣଙ୍କର ଆମେ କାଣା ଉଣା କରିଥିଲୁ ଯେ ଆପଣ ଆସିକରି ଇ ଜାଗାରେ ଗାଲି ଦେଇକରି ଗଲେ? ଆପଣଙ୍କର ବି ତ ମା ଭଉଣୀ ଅଛନ୍ ଆଜ୍ଞା। ପୋଲିସ ଅଧିକାରୀ ବିନା ତଦନ୍ତରେ ଇ ଜାଗାରେ ଏଫଆଇଆର ରେଜିଷ୍ଟ୍ରେସନ କଲେ। ସବୁ ପୋଲିସ ଅଧିକାରୀଙ୍କୁ ନି କହବାର୍, ପୋଲିସ ଅଧିକାରୀ ବହୁତ ସାରା ସଚ୍ଚୋଟ ରହିଥିସନ୍, ସେମାନଙ୍କର ଲାଗି ତ ତାଙ୍କର ଡିପାର୍ଟମେଣ୍ଟଟା ଟେକି ହେଇକି ରହିଥିସି। ହେଲେ କିଛିଟା କରପ୍ଟେଡ ପୋଲିସ ଅଫିସର ମାନଙ୍କର ଲାଗି କହୁଛେଁ କି ସେହି ମାନେ ଯେତେବେଲେ ତାଙ୍କର ମରବାର୍ ସମୟ ଆଏସି, ସେତେବେଲେ କେନ୍ତା ହିସାବରେ ତାଙ୍କର ଅବସ୍ଥା ରହେସି, ଆପଣମାନେ ବହୁତ ଭଲସେ ଜାନିଛନ୍। କିଛି କରପ୍ଟେଡ ଲୋକ, ପୁରା ଡିପାର୍ଟମେଣ୍ଟ ତ ବଦନାମ ନି ହେଇଯନ୍ ନା। ସେହି ମାନଙ୍କର ବି ସମୟ ଆସବା। ଆପଣ ମାନଙ୍କର ପାଖେ ପାୱାର ଅଛେ ବୋଲି ଆଜି ଦିନରେ ମତେ ହଇରାଣ କରି ଦଉଛନ୍। ଆପଣଙ୍କର ହିସାବ ଯେତେବେଲେ ସେହି ଉପରବାଲା କରବା, ସେତେବେଲେ ଆପଣ ବିଚାର କରବେ କି କାଣା ହେଲା ଆପଣଙ୍କର ସାଙ୍ଗେ। ମୋର୍ ଏନ୍ତା ବିପଦ ସମୟରେ ସମସ୍ତେ ମୋର୍ ସାହସ ବଢ଼ାଲା ବେଲକେ ବିପଦ ସମିଆର ମୌକାର ଫାଇଦା ଉଠାଲା ଦେଓଗାଁର ରିପୋର୍ଟର ସେହି ବଦ୍ରିନାଥ ହୋତା। ଇତାକେ ସମ୍ମାନର ଇଏ ଲାୟକ ନାଇଁ ସେ, ବାକି ସମସ୍ତେ ଦେଖୁଛନ୍, ସେଥିର୍ ଲାଗି ସମ୍ମାନ ଦେଇକରି କହବାର୍କେ ପଡୁଛେ। ତାଙ୍କର୍ ପରିବାର ଲୋକ୍ ଦେଖୁଛନ୍, ସେଥିର୍ ଲାଗି ସମ୍ମାନ ଦେଇକରି କହବାର୍କେ ପଡୁଛେ। ସେ ମତେ ବଦନାମ କରବାର୍କେ ଯେତେ ଚେଷ୍ଟା କରୁନ୍, ହେଲେ ତାଙ୍କର୍ ପରିବାର ଲୋକ୍ ମତେ ଦେଖୁଛନ୍, ଯେହେତୁ ସମାଜ ଲୋକ୍ ଦେଖୁଛନ୍, ସେଥିର୍ ଲାଗି ତାଙ୍କୁ ଅସମ୍ମାନ ନି କରବାର୍ କଥା। କିନ୍ତୁ ଭଗବାନ ତାଙ୍କୁ ବି ସଦ୍ବୁଦ୍ଧି ଦଉନ୍ କି ଜଣେକର୍ ବିପଦ ସମିଆରେ ମୌକାର ଫାଇଦା ଉଠେଇକରି ଜଣେକେ ବଦନାମ ନି କରବାର୍ କଥା। ଆପଣ ମତେ ବଦନାମ କରବାର୍କେ ଚେଷ୍ଟା କଲେ ସେଇ ନ୍ୟୁଜ୍ ମାଧ୍ୟମରେ, ହେଲେ ଯେତେବେଲେ ସେ କମେଣ୍ଟ ସେକ୍ସନଟା ଦେଖଲି ମୁଇଁ, ସେହି କମେଣ୍ଟ ସେକ୍ସନ ଦେଖିକରି ଲାଗଲା କି ଆପଣ ମତେ ବଦନାମ କରବାର୍କେ ଚେଷ୍ଟା କରୁଥିଲେ, ହେଲେ ଉଲ୍ଟା ଆପଣଙ୍କର ଉପରେ ଭାରି ପଡଲା। ଜଣେକର୍ ବୁଦ୍ଧି ହଜିଗଲେ ଚେତା କେନ୍ତା କରି ପଶବା? ଯାହାକେ ବେଶୀ ଖରାପ ଲାଗିଥିବା ସେ ମାନେ ଯାହାର ଯେନ୍ତା ପ୍ରକାରର କଥା ରହିଛେ, ଆପଣମାନେ ଦେଖିପାରବେ ସେଥିର କମେଣ୍ଟ ସେକ୍ସନ। ଭିଡିଓ ତ ମୁଇଁ ଅଧା ଦେଖଲି, ଭିଡିଓ ଦେଖିକରି କମେଣ୍ଟ ଦେଖଲି, ବହୁତ ସାରା କମେଣ୍ଟରେ ଯେନ୍ଟା କି ତାଙ୍କୁ ସଦ୍ବୁଦ୍ଧି ଦଉନ୍ ବୋଲିକରି ବି କୁହାଯାଇଛେ। ଇହାଦେ କିଛି ଏନ୍ତା ପ୍ରକାରର ସିଚୁଏସନ୍ ରହିଛେ। ମୋର୍ ଫୋନ୍ ନେଇଯାଇଛନ୍ ପୋଲିସ ଆଜ୍ଞା ମାନେ। ସେ ପୋଲିସ ଆଜ୍ଞା ମାନେ ଏତେ ଦିନ ତକ୍ ଫୋନ୍ ନି ଦେବାର୍। ଜାଗାରେ ହଇରାଣ କରବାକେ ବହୁତ ଚେଷ୍ଟା କରାଯାଉଛେ, ଆଉ ନିଜର୍ ଦ୍ୱାରା ଯେତେ ହଉଛେ ମୁଇଁ କରୁଛେଁ। ଜାଗାରେ ଆଜ୍ଞା ମାନେ ସମସ୍ତେ ଫେସବୁକ୍, ହ୍ୱାଟ୍ସଆପ୍, କମେଣ୍ଟ ସେକ୍ସନରେ ସମସ୍ତେ ସପୋର୍ଟ କରୁଛନ୍, ସେଥିର୍ଲାଗି ଆଜ୍ଞା ମାନଙ୍କୁ ବହୁତ ବହୁତ ଧନ୍ୟବାଦ। ବାକି ଯାହା ବି କହୁନ୍, ଇ ଯେନ୍ ଜିନିଷ୍ ମାନେ ଚାଲିଛେ, ଅଞ୍ଚଳର ଉନ୍ନତି ଲାଗି ଆବାଜ ଉଠାବାରଟା ମୋର୍ ଦ୍ୱାରା ଯେତେ ହେବା ମୁଇଁ ଇନୁ ଆଗକେ କରି ଚାଲମି। ମୋର୍ ବାର୍ତ୍ତାଟା ଯାହା ଦେବାର୍ ଥିଲା ମୁଇଁ ଆପଣମାନକେ ଦେଲି କି ମୋର୍ ସମିଆରେ କାହେଁ ଲାଗି ଚୁପ୍ ପଡ଼ି ଯାଉଛନ୍ ସେଇ ବଡ଼ ବଡ଼ ସାମ୍ବାଦିକ ଆଜ୍ଞା ମାନେ, କାଣା ଅସୁବିଧା ରହୁଛେ ତାଙ୍କୁ ଏନ୍ତା? ମୁଇଁ ଯଦି ୟୁଟ୍ୟୁବର ବୋଲି ଭାବୁଛନ୍, ୟୁଟ୍ୟୁବର ସାଙ୍ଗେ ବି ଗୁଟେ ଅସୁବିଧା ହେଇଛେ, ସେଇ ଅସୁବିଧାକେ ତ ଦେଖୁନ୍, ଖବର ତ ଦେଖୁନ୍। ହେଲେ ସେ ଆଜ୍ଞା ମାନେ ନି ଦେଖାବାର୍। ଇନ ଯେନ୍ ସମାଜସେବୀ କହୁଛନ୍, ସେଇ ସମାଜସେବୀ ଆଜ୍ଞା ମାନେ କାହିଁ ଗଲେ? ପଚରଉଛେଁ, ମୋର୍ ହକ୍ର ଲଢ଼େଇ ମୁଇଁ ଫେର୍ ନିଜେ ଲଢୁଛେଁ। ଏ ଜାଗାରେ ଲୋକଙ୍କର ଅଧିକାର ଲାଗି ବି ଲଢ଼େଇ ହେବା, ଆଉ ମୋର୍ ସାଙ୍ଗେ ଯେତେବେଲେ ହେବା, ମୁଇଁ ବି ଲଢ଼େଇ କରମି। ଇ ପ୍ରକାର କିଛି ରହିଛେ, କିନ୍ତୁ ଆଉ ଆଗକେ ମୁଇଁ ନି ବଢ଼େନ। ଆପଣମାନେ ସମସ୍ତେ ବୁଝି ଯାଉଥିବେ କାଣା କହବାର୍ ଲାଗି ମୁଇଁ ଚାହୁଁଛେଁ। ମୋର୍ ଦ୍ୱାରା ଯେତେ ହେବା ମୁଇଁ ଆଗକେ ନିହାତି ଭାବରେ କରମି। ଇଟା ହଉଛେ ମୋର୍ ବାର୍ତ୍ତା। ଜୁହାର।